ନମସ୍କାର, ଜୟ ମା ସମଲେଇ, ଜୟ ଜଗନ୍ନାଥ। ବିଚିତ୍ରା ହ୍ୟାଣ୍ଡଲୁମ୍କୁ ଆପଣମାନଙ୍କୁ ସ୍ୱାଗତ। ଆଜି ଆମେ ପାଟ ଦେଖାମା, ପାଟ ଶାଢ଼ୀ ମାନେ ଆସିଛେ, ଚାଲୁନ୍ ଦେଖାମା। ସପ୍ତା ସପ୍ତା ଡିଜାଇନ୍ ହେଇଛେ ଦେଖୁନ୍। ଦେଖୁନ୍ ଆଁଚଲଟା, ସପ୍ତା ସପ୍ତା ଡିଜାଇନ୍ ହେଇଛେ, ମଝିରେ ଶଙ୍ଖ ଡିଜାଇନ୍ ହେଇଛେ, ଆଉ ତାର ବ୍ଲାଉଜ ପିସ୍ ବି ଅଛେ। ଦେଖୁନ୍, ଚାଲୁନ୍ ତାର ବଡି ସାଇଡ୍ ଦେଖମା। ତାର ବଡି ସାଇଡ୍ ଦେଖୁନ୍, ଲାଇନ୍ ଲାଇନ୍ ହେଇକରି ସପ୍ତା ଡିଜାଇନ୍ ହେଇଛେ, ଆଉ ବାକି ବାନ୍ଧରେ କାମ ହେଇଛେ। ଦେଖୁନ୍, ଫୁଲ୍ ବଡି ବହୁତ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 6500। ଆର୍ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ଗ୍ରୀନ୍। ପିଙ୍କ ଆଉ ବ୍ଲାକ୍। ପିଙ୍କ ଆଉ ବ୍ଲାକ୍ କଲର୍ ଉପରେ କେନ୍ତା କଲର୍ କମ୍ବିନେସନ୍ ହେଇଛେ। ଆଁଚଲଟା ଦେଖୁନ୍, ମେରୁନ୍ କଲର୍‌ର ଆଁଚଲ ଏ। ତାର ବ୍ଲାଉଜ ପିସ୍ ବି ଅଛେ। ଚାଲୁନ୍ ତାର ବଡି ସାଇଡ୍ ଦେଖମା। ତାର ବଡିଟା ଦେଖୁନ୍, ବହୁତ ସୁନ୍ଦର ଫୁଲ୍ ହେଇଛେ। ଆଉ ଫୁଲ୍ ଭିତରେ ପିଙ୍କରେ କେନ୍ତା କାମ ହେଇଛେ ଦେଖୁନ୍। ତଲେ ବି ମୟୂର ଅଛେ, ଭିତରେ ପିଙ୍କରେ କାମ ହେଇଛେ। ଦେଖୁନ୍, ଶାଢ଼ୀଟା ବହୁତ ଗର୍ଜିୟସ୍ ହେଇଛେ, ବହୁତ ସୁନ୍ଦର ହଉଛେ, 9000। ଆର୍ ଗୁଟେ କଲେକ୍ସନ୍ ଦେଖମା। ଏଟା ନବକୋଠି ପାଟ ଏ। ଦେଖୁନ୍, ତାର ଆଁଚଲଟା ଗ୍ରୀନ୍ କଲର୍ ଅଛେ। ତାର ବ୍ଲାଉଜ ପିସ୍ ବି ଅଛେ, ଦେଖୁନ୍। ବଡି ସାଇଡ୍ ଦେଖାମା। ତାର ବଡି ସାଇଡ୍ ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ବହୁତ ସାଇନିଂ ବି ଆସୁଛେ ଶାଢ଼ୀଟା। ଦେଖୁନ୍, ଗର୍ଜିୟସ୍ କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 9500। ଆର୍ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ତାର ଆଁଚଲଟା ବହୁତ ସୁନ୍ଦର ହେଇଛେ। ବାନ୍ଧ ଆଉ ପାଟରେ କେନ୍ତା କାମ ହେଇଛେ ଦେଖୁନ୍। ଆଁଚଲଟା ବହୁତ ସୁନ୍ଦର ଲାଗୁଛେ। ଏଟା ତାର ବ୍ଲାଉଜ ପିସ୍ ଏ। ଚାଲୁନ୍ ତାର ବଡି ସାଇଡ୍ ଦେଖମା। ଦେଖୁନ୍, ତାର ବଡି ସାଇଡ୍ ବି ବହୁତ ସୁନ୍ଦର କାମ ହେଇଛେ। ଟେରାକୋଟା ପୁତଲି ଅଛେ। ଦେଖୁନ୍, ଆଉ ବାନ୍ଧରେ କେନ୍ତା କାମ ହେଇଛେ, ବହୁତ ସୁନ୍ଦର ଲାଗୁଛେ। ଆଉ ତାର ପ୍ରାଇସଟା ହଉଛେ 7700। ଆଉ ଗୁଟେ କଲେକ୍ସନ୍ ଦେଖମା। ଦେଖୁନ୍, ତାର ଆଁଚଲଟା ବହୁତ ସୁନ୍ଦର ଲାଗୁଛେ। ଡବଲ ମୟୂର ଅଛେ ମଝିରେ। ଇଟା ଦେଖୁନ୍, ବାନ୍ଧରେ କେନ୍ତା କାମ ହେଇଛେ। ଆଁଚଲଟା ବହୁତ ସୁନ୍ଦର ଅଛେ। ତାର ବ୍ଲାଉଜ ପିସ୍ ଅଛେ। ଚାଲୁନ୍ ତାର ବଡି ସାଇଡ୍ ଦେଖମା। ତାର ବଡିଟା ଦେଖୁନ୍, ଲାଇନ୍ ଲାଇନ୍ ହେଇକରି ଅଛେ, ଟେରାକୋଟା ପୁତଲି ହେଇଛେ। ଦେଖୁନ୍ ଇଟା, ଆଉ ଇଟା ଲାଇଟ୍ କଲର୍ ଉପରେ ଦେଖୁନ୍, ବହୁତ ସୁନ୍ଦର କାମ ହେଇଛେ। ଶାଢ଼ୀଟା ବହୁତ ସୁନ୍ଦର ଲାଗୁଛେ ଦେଖୁନ୍। ଆଉ ତାର ପ୍ରାଇସଟା ହଉଛେ 7700। ଆଉ ଗୁଟେ କଲେକ୍ସନ୍ ଦେଖମା। ତଲେ ଉପରେ ସପ୍ତା ଡିଜାଇନ୍ ହେଇଛେ ଦେଖୁନ୍। ତାର ଆଁଚଲଟା ଦେଖୁନ୍। ବାନ୍ଧରେ କେନ୍ତା କାମ ହେଇଛେ ଦେଖୁନ୍। ଆଁଚଲଟା ବହୁତ ବଢ଼ିଆ ଲାଗୁଛେ ଆଁଚଲ। ଏଟା ତାର ବ୍ଲାଉଜ ପିସ୍। ଚାଲୁନ୍ ତାର ବଡି ସାଇଡ୍ ଦେଖମା। ତାର ବଡି ସାଇଡ୍ ଦେଖୁନ୍, ଉପରେ ସପ୍ଟା ଅଛେ, ଲାଇନ୍ ହେଇକିରି ସପ୍ଟା ଅଛେ ଦେଖୁନ୍। ତାର ତଲେ ଟେରାକୋଟା ପୁତଲି ଅଛେ, ତାର ତଲେ କୁମ୍ଭ ଡିଜାଇନ୍ ହେଇଛେ, ଆଉ ବଡିଟା ପ୍ଲେନ୍ ଅଛେ। ଦେଖୁନ୍, ତଲେ ବି ହେନ୍ତା ଅଛେ। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ତାର ପ୍ରାଇସଟା ହଉଛେ 7200। ଆଜିର ଭିଡିଓ ଲାଷ୍ଟ କଲେକ୍ସନ୍ ଦେଖମା। ପ୍ଲେନ୍ ପାଟ ଏଇଟା। ତାର ଆଁଚଲଟା ଦେଖୁନ୍। ଗ୍ରୀନ୍ କଲରର ଆଁଚଲ୍ ଏ। ଦେଖୁନ୍, ଆଁଚଲରେ ଉପରେ ମୟୂର ଅଛେ, ତାର ତଲେ ଶଙ୍ଖ ଅଛେ। ଦେଖୁନ୍, ବହୁତ ସୁନ୍ଦର ଲାଗୁଛେ ଆଁଚଲଟା। ଆଉ ଏଇଟା ଦେଖୁନ୍, ଏଇଟା ତାର ବ୍ଲାଉଜ ପିସ୍ ଏ। ବଡି ସାଇଡ୍ ଦେଖମା। ବଡିଟା ଦେଖୁନ୍, ପ୍ଲେନ୍ ଅଛେ, ପ୍ଲେନ୍ କଲରର ବଡି ଅଛେ, ଛୋଟ ଛୋଟଟା ମିନି ବୁଟା ଅଛେ ଦେଖୁନ୍। ଆର୍ ଉପରେ କୁମ୍ଭ କୁମ୍ଭ ଡିଜାଇନ୍ ହେଇଛେ, ତଲେ ବି କୁମ୍ଭ କୁମ୍ଭ ଡିଜାଇନ୍ ହେଇଛେ ଦେଖୁନ୍। ବହୁତ ସୁନ୍ଦର ଲାଗୁଛେ ଶାଢ଼ୀଟା। ଆଉ ତାର ପ୍ରାଇସଟା ହଉଛେ 5500। ଆଜିର କଲେକ୍ସନ୍ ମାନେ ଆପଣମାନଙ୍କୁ କେନ୍ତା ଲାଗଲା, କମେଣ୍ଟରେ ଜନାବେ। ଆଉ ଯେନ୍ ଶାଢ଼ୀଟା ଭଲ୍ ଲାଗଲା, ସ୍କ୍ରିନସଟ୍ ନେଇକିରି ହ୍ୱାଟ୍ସଆପରେ ମେସେଜ୍ କରବେ, ପୋଷ୍ଟାଲରେ ଆମେ ପଠେଇଦେମୁ। 2ରୁ 3 ଦିନ ଭିତରେ ପଲେଇ ଯିବା, ଟେନସନ୍ ନେବାର କିଛି ନାଇଁ ନ। ଆଉ ଯେନ୍ ଆମର ଚ୍ୟାନେଲକେ ଲାଇକ୍, ସବସ୍କ୍ରାଇବ୍, ସେୟାର କରବେ। ରହେଲି, ଜୟ ମା ସମଲେଇ, ନମସ୍କାର।